ଆଗୋ, ଶୁନ ତ ଗୋ, ଛିରେ ଇ ଲୋକ୍ କେନ୍ତା ଶୁନେନି ଗୋ, ଆଗୋ। କାଁ ହେଲା, କାଁ ହେଲା ଯେ ରଡୁଛୁ ରେ? ବୁହେ ଗୋ, ମୋର୍ କାନ୍ ନାକ୍ ସବୁ ଫଟେଇ ଦେବା ବାଗିର୍ ଲାଗୁଛେ ରଡି ରଡି। କାଁ ହେଲା ଯେ କହ? ହଏ ଗୋ, ରାତି ଶୁଇଥିଲି ଆର୍ ଗୁଟେ ମୁଇଁ ସପନଟେ ଦେଖନି। ଆଜ୍ ପହେଲା ଦେଖଲୁ ଭେଲ ଯେ ସପନ, କି ହେଡ଼େ ଉସତ ହଉଛୁ? ନାଇଁ ଗୋ, ହେନ୍ତା ନାଇଁ ସେ, ଶୁନ ନୁ। ହଏ, ହଏ, ହେଲା ଯେ, କହ ଜଲଦି କରି। ଆଜ୍ ଗଲା ରାତି ଗୋ, ତମେ କିନି ମୋର୍ ଲାଗି ସୁନାର ହାରଟେ ପରେ ଆନି ଦେଇଛ। ହେ, ଠକୁଛୁ। ସତେ ଗୋ, ନାଇଁ ଠକବାର୍, ତମର୍ କିରିୟା ଖାଉଛେଁ। ଖୋ ରେ, ଅସତେନ୍ କିରିୟା ଗିଲି, ମୋର୍ କିରିୟା ଖାଉଛେ। ମୁଇଁ ମରିଗଲେ ରାଣୀ ହେବୁ ନା ସୋର ପାଏବୁ? ତମେ ତ ସତ୍ ନାଇଁ କର ଗୋ, ସତେ ତମେ ମୋର୍ ଲାଗି ସୁନାର ହାର ଆନି ଦେଇଥିଲ। ହେ, ହେନ୍ତା ବେଲେ ବାହାର କର ସେ ରେ ଦେଖମା। ହଏ ଗୋ, ସପନ ଥି ଦେଖଲାଟା କେନ୍ତା କରି ବାହାର କରି ହେବା ଗୋ? ଇ ବୁଆ, ସପନ ଥି ଆନି ଦେଇଥିନି ପରେ ତତେ। ହଏ ଗୋ, ଛାଡ଼ ସେ ସବୁ କଥା ଯେ, ଶୁନ ନୁ ଗୋ, ମୋର୍ ଲାଗି ଚାଲ ନୁ ସୁନାର ହାରଟେ ଏଥର ଗଢ଼େଇ ଦିଅ। ହେ, ତୁଇ ସୁନାର ହାର ପିନ୍ଧବୁ? ହଏ ଗୋ, ମୋର୍ ସୁନା ପରେ ଏଥର ଗଢ଼େଇ ଦିଅ ନ ଗୋ। ଯେ ତୁଇ ସୁନାର ହାର ପିନ୍ଧବୁ ବେଲେ ତୁଇ ଗୁଟେ କାମ କର। କାଁ କାମ ଗୋ? ତୁଇ ଇହାଦେ ଆର୍ ପାରେ ଶୁ, ଆର୍ ଶୁ ଆର୍ ଫେର୍ ଇଖେ ସପନ, ଆର୍ ସପନି କରି ହେ ହାରକେ ପିନ୍ଧ। ସପନ ଥି କେନ୍ତା କରି ଆର୍ ପାରେ ପିନ୍ଧି ହେବା ଗୋ? ତମେ ବି ଦେଖ ତ ନେହେଲା କଥା କହେସ ଯେ। ଇ ବୁଆ, କାଣା କେ ତତେ ନେହେଲା କଥା ବାଗିର୍ ଲାଗୁଛେ? ତତେ ଯଦି ମୁଇଁ ସପନେ ହାର ଘିନି ଆନି ଦେଇ ପାରୁଛେଁ, ତୁଇ ସପନ ଥି ସପନି କରି ଆର୍ ପାରେ ହାର ପିନ୍ଧି ନା ପାରୁ? ଖୋ, ତତେ ଘିନି ନାଇଁ ଦିଏ ବଏଲେ ତ ପଟି ଯାତା, କେତେ ବାହାନା କରୁଛ? ମୁଇଁ ବାହାନା ନାଇଁ କରବାର୍ ରେ ନନୀ, କଥାଟା ନାଇଁ ପାରବାର୍ ତୁଇ ଜାନି। ମୋର୍ ଗୁଲଗୁଲା ହାଲତକେ ଯଦି ଜାନତୁ ତୁଇ, ଏଡ଼େ ତିନ୍ ଛନା କଥାବାର୍ତ୍ତା ନାଇଁ ହେତୁ ମୋର୍ ସାଙ୍ଗେ। ହାତେ ନାଇଁ ନ ମୋର୍ ଅନେ ପନେ, ଆର୍ ମାହେଜି ହିରୋଇନ ହେବି ବୋଲି ଭାବୁଛେ ତାର୍ ମନେ ମନେ। ଖୋ, ନେହେଲେ ତ ଆନିକରି ଧରେଇ ଦେତୁ ନ କହେତେ ସାର୍, ବାଘ ଧରା ନେହେଲା କଥା କହୁଛେ। ଇ ବରରୁଗିଆ ନାଇଁ ଆନି ଦେଇକରି ତ ଏତେ କଥା କହୁଛେ, ଆନି ଦେଇଥିଲେ କେତେ କଥା କହେତା। ଏ ପାଗଲ ମାହେଜି, ଦିମାଗ ଖରାପ ନାଇଁ କର, କିଛି ଆନି ଦିଆ ନାଇଁ ହୁଏ ତତେ।